ହ୍ୟାଲୋ ଫ୍ରେଣ୍ଡସ୍, ଆଉ ଗୁଟେ ମୋର୍ ନୂଆ ଭିଡିଓଥି ଆପଣମାନଙ୍କୁ ସ୍ୱାଗତ। ଦେଖୁନ୍, ଇଟା ସୁର୍ଷୋ, ମିର୍ଚା ଆଉ ପିଆଜ୍ ଭାଜୁଛେଁ। ପିଆଜ୍ ଟିକେ ଭାଜି ହେଇଗଲେ ଏଥି ଆଲୁ ଦମା କାଟିକରି। ଦେଖୁନ୍, ସବୁକେ ଭଲ୍ କରି ଟିକେ ଭାଜିଦମା। ହଲ୍ଦି ଟିକେ ଦମା, ନୁନ୍ ଟିକେ ଦମା। ଇଟା ମୁଇଁ ଚନା ଭଜା ବନଉଛେଁ। ଦେଖୁନ୍, ଆଲୁ ଆଉ ଚନା ପକେଇଦେଲି ଏଥି। ସବୁକେ ଟିକେ ଭଲ୍ କରି ଭାଜିଦମା। ଦେଖୁନ୍, ଆପଣମାନେ ମୋର୍ ଭିଡିଓଟା ଦେଖୁଛନ୍ ନା ସବସ୍କ୍ରାଇବ୍ ନାଇଁ କରବାର୍, ଭଲ୍ ଲାଗୁଛେ ବେଲେ ଆପଣମାନେ ସବସ୍କ୍ରାଇବ୍ କରୁନ୍, ଲାଇକ୍ଟେ ବି କରୁନ୍, କମେଣ୍ଟ କରୁନ୍, ସେୟାର୍ କରୁନ୍। ଆମର୍ ଭିଡିଓମାନେ ହେତ୍କି ତାର୍ ମାନେ ଭଲ୍ ନାଇଁ ହେବାର୍, ଲେକିନ୍ ଚେଷ୍ଟା କରୁଛୁଁ, ଆପଣମାନେ ସପୋର୍ଟ କଲେ ନିଶ୍ଚୟ ହେବା। ଦେଖୁନ୍, ଭଲସେ ଭାଜି ହେଇଗଲା ଚନା। ମୁଁ ଟିକେ ବି ମସଲା ଗୁଣ୍ଡ ଦମା। ହେଇଗଲା ଚନା ଭଜା, ପଖାଲ୍ ଥି ଭଲ୍ ଲାଗ୍ସି। ଜୟ ଜଗନ୍ନାଥ, ଜୟ ମା ସମଲେଇ।